ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ତ କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ମୁଇଁ ସାଙ୍ଗମାନେ ଇଛାନକା ଇଟା ଇଭିନିଂରେ ହିଁ ବ୍ଲଗ୍‌ଟା ଷ୍ଟାର୍ଟ କରିଦଉଛେଁ। ତ ଫାର୍ଷ୍ଟ ଆଗ ଦେଖ, ଇଟା ମୁଇଁ ତା କାଣା ଆମର ବେଡସିଟ୍‌ଟା ପାର୍ ଦଉଛେଁ। ହେଥିର୍ ତଲେ ଯେନ୍ ଜରି ନାଇଁ ଦେଇଛେଁ କାଁ, ହେଟା ଜରି କାଏଁ ଲାଗି ନା ବାବୁ ସୁସୁ କରିଦେସି ବୋଇଲେ, ତ ଦିନେ ଦିନେ ରାତି ସୁସୁ କରିଦେସି। ତ ବୋଇଲେ ହେଥିର୍ ହେଟା ପକେଇ ଦେଇଛେଁ, କାଏଁ ଲାଗି ନା ଆମର୍ ହେତା ଗଦିଟା ଖରାପ୍ ନାଇଁ ହୁଏ ବୋଲିକିରି। ଗଦିର୍ ଜରିଟା ଥିଲା, ହେଲା, ଥିଲା ଯେ କିନି ବାବୁ ଯେନ୍ ଦାନ୍ତ ଉଠଲା ବେଲେ ନାଇଁ କାଁ, ତ ଦାନ୍ତ କାଇଁ ସେ ସୁରସୁରାଇ କିନି ଆଗ ବୋଇଲେ କିନି ପୁରା ଚାବି ଦେଇ ଦେଇକିନି ସେ ଜରିକ ପୁରା ଛିଡ଼େଇ ଦେଇଥିଲା ସବୁ ହେନ୍ତି ଘିଚି ଘୁଚା କିନି ରଙ୍ଗଲା ଟାଇମ୍‌ରେ ହେନ୍ତି ଗଦିରେ। ବୋଇଲେ ସେଟା ଚାବି ଚୁବା କିରି ପୁରା ଇଏ ହେଇଗଲା ଯେନ୍ତା, ହେଟା ମୁଇଁ ଅଲଗେଇ ଦେଲି ଏତକ। ତ ଏଟା ବେନର୍ ଦୁଇଟା ପାରି ଦେଇଛେଁ, ଯେନ୍ତା କି ସୁସୁ କଲେ ତାର୍ ତଲକେ ନାଇଁ ଯାଏ, ଲିକ୍ ନାଇଁ ହୁଏ ବୋଲିକିରି। ତ ଏତକୁନୁ ପାରି ଦେଇଥିସି। ତ ଏଛେନକା ହେଇଗଲାନ ବି 5:30 ହେଇଯାଇଥିଲାନ, ନାଇଁ, 5ଟା ବାଜି ଯାଇଥିଲା ସାୟଦ୍। ତ ଏଛେନକା ମୁଇଁ ଏଟା ଝାଡ଼ୁ ଫାଡ଼ୁ କରିଦେଇକିରି କିନି ତାପରେ ସନ୍ଧ୍ୟା ଦେବି ବି, ସନ୍ଧ୍ୟା ଦେବାର୍ ଅଛେ। ଯେତେ ମୁଇଁ ଖସରି ଖସରି ବଣ୍ଢାଉଛେଁ କିନି, ସେତେ ମୋର୍ ପୁଅ ମଝାକେ ଆନି ଆନି ପୁରା ରଖୁଛେ। ଆର୍ ହେ ଚଉକି, ଟେବୁଲ୍ ଯାହା ଥିବା ସବୁ ସେ ଗାଡ଼ି ଚଲାଲା ଲେଖାନ୍ ଘୁର୍ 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 କରୁଥିବା। ସେ ତଲକେ ଶୁଭୁଥିସି। ସେ ଆଣ୍ଟି ମାନେ ଆର୍ ଯେତେବେଲେ ବି ଆଇସନ୍ କିନି କହେସନ୍, "ତୁଇ କେତେ ଗାଡ଼ି ଚଲଉଛୁ ବୋ, କେତେ ଦୌଡ଼ୁଛୁ ବୋ, ସବୁ ଆମ ଘରକେ ଶୁଭୁଛେ", ଏନ୍ତେ ବୋଲିକିନି ଆହୁରି ଖେଚଡ଼୍ କରସନ୍ ଆଇସନ୍। ତତେ ଖାଲି ମାଡ଼ ଦରକାର ବୋଲସନ୍ ଆହୁରି। ହସି ଦେବା, କାହାକୁ ବି ନାଇଁ ଡରବାର୍, ସମସ୍ତଙ୍କୁ ହସି ଦଉଛେ। ଖାଲି ଯେନ୍ ଘର ଓନର୍‌ଟା ଯିଏ ନାଇଁ କାଁ, ସେ ଆଜ୍ଞା ଘରକୁ ଖାଲି, ସେମାନଙ୍କୁ କେଭେ ନାଇଁ ଦେଖସି, କେତେବେଲେ କେନ୍ତା ଦେଖସି ଖାଲି ଥରେ। ତାହାକେ ସେମାନଙ୍କୁ ଦେଖେବା ବୋଇଲେ କିନି ପୁରା ବାଘ ଲେଖାନ୍ ଡରି ପକାସି, ନାହେଲେ ତ ଆଉ କାହାକେ ବି ସେ ଡରନ୍ତି ନାଇଁ ଆମର୍ ବାବୁ। ତ ଏଇଟା ଦେଖୁନ୍, ବାବୁକେ ଆଗ ମୁଡ଼ କାଲି ସଫା କରିଥିଲି ବୋଇଲେ ତେଲ ନାଇଁ ମଖେଇତେ ବୋଇଲେ ଆଜି ହେଟା ମଖେଇ ଦଉଛେଁ ତେଲ ଟିକେ ଯେ କେତେ ବୋଇଲେ ବି ସେ ଚୁଣ୍ଟିକ ନାଇଁ ଦେଖାଇ ତାର୍, କାନ୍ଦୁଥିବା ସବୁବେଲେ ପୁରା। ହଁ, ଗୁଟେ ଡକ୍ଟରଟେ ବି ହେନ୍ତା ବଏଲା। ବଏଲା କି ବସ୍‌ରେ ଆଉଥିଲୁ କିନି, ଖିଜିର୍ ପିଜିର୍ ଖିଜିର୍ ପିଜିର୍ ଆଉଥିଲା କିନି। ତ ବଏଲା କି ଚୁଟି ପକାଇ ଦିଅ, ଚୁଟି ପକାଇଲେ ଦେହ ପା ଛୁଆର ଭଲ ହେସି ଆଉ ହେଲ୍ଦି ବି ହେସି ବଏଲା। ବୋଲିକିରି ବଏଲା। କାମ କରୁଥିଲେ ଦେଖି ନା। ତ ଦେଖୁନ୍, ଏବେ ଏଇଟା ମୁଇଁ ସନ୍ଧ୍ୟା ଦେଇକିରି କିନି ଏଇଟା କିଚେନ୍‌କେ ପଲେଇ ଆଇଲିନ। ଏଇଟା ବାବୁ ଲାଗି ଆଗ ଟିକେ କ୍ଷୀର ଟିକେ ଗରମ କରିକିରି ଦେଇ ଦଉଛେଁ ପିଇବା ସେ, ଆର୍ ଏଇଟା ଚାହା ଟିକେ ମୋର୍ ଲାଗି ବସେଇ ଦଉଛେଁ। ଏଇଟା ସେ ଘର ଆଣ୍ଟି ଆସିଥିଲେ। ଆମର୍ ଇନର୍ ବେସିନ୍‌ର ଯେନ୍ ନାଇଁ କାଁ ପାଇପ୍ ଯେନ୍ ଯାଇଥିସି ପାଣି ତଲକେ ମଇଲାଟା ଯେନ୍ ଯିବାର୍ ଲାଗି ପାଇପ୍‌ଟା, ସେ ପାଇପ୍‌ଟା ଛିଡ଼ି ଯାଇଥିଲା ହେଲା। ବୋଇଲେ ପୁରା ଆମେ ଉପରେ ରହିସୁଁ, ସେମାନେ ମଝାରେ ରହିସନ୍ କିନି, ଆର୍ ତଲେ ମାନେ ଭଡ଼ା ଦେଇଛନ୍ ହେଲା। ବୋଇଲେ ଯେନ୍ ଉପରୁ ଆମର୍ ପାନିଟା ଛିଡ଼ି ଯାଇଛେ ପାଇପ୍, ବୋଇଲେ ତଲେ ଯେନ୍ ପଡ଼ବା, ଛିଚିରବା ନା ପାନି। ତ ହେଟା ଆଜି ସବୁ ତାଙ୍କର୍ ପାଇପ୍ ଫାଇପ୍ ଯେନ୍ ଜାଣ ସବୁ ଏଇଟା କାମ କରାଉଛନ୍ ବୋଇଲେ ହେଟା ଉପରକେ ଆସିଥିଲେ ଦେଖି ହେଟା କେନ୍ତା କାଣା କରୁଛନ୍ ବୋଲିକିରି, ସେ ପିଲାମାନେ କାମ କରୁଛନ୍ ଯେ। ତ ହେଟା ତାକର୍ ସାଙ୍ଗେ ଟିକେ କଥାବାର୍ତ୍ତା ହେଲି। ହେଟା କହୁଥିଲେ ବାବୁର୍ ଚୁଟି ପକାଲନ କାଁ ବୋଲି ଯେ, ବାବୁକୁ ତ 1.5 ବରଷ୍ ହଉଛେ, ଆମର୍ ଆଡ଼େ ତ ମିନିମମ୍ 3 ବର୍ଷ, 3.5 ବର୍ଷ ହେଲେ ଯାଇକିରି ପକାସନ୍। ତ ମୁଇଁ ନୁହେଁ ପକା ହେଟା ବସେ ବୋଇଲି ଯେ, ପକେଇଦେବ, ଦେହ ଭଲ୍ ରହେସି ଚୁଟି ପକାଲେ ଛୁଆମାନଙ୍କର ବୋଇଲେ ଯେ, ହଁ, ମୁଇଁ ହେଟା ବୋଇଲି। ଆଉ ଆମେ ଆକ୍ଚୁଆଲି ଦିନେ ଆଉଥିଲୁ ବି ବଲାଙ୍ଗୀରରୁ ଆମର୍ ଇନ୍କି ଆସୁଥିଲୁ ଯେ କିନି, ବୋଇଲେ ହେନ୍ତା ଗୁଟେ ଡକ୍ଟରଟେ ସେ ବି କହିଥିଲେ, ମ୍ୟାଡ଼ାମଟେ, ସେମାନେ ବି ଡକ୍ଟର ଅଛନ୍। ତ ବାବୁକେ ଦେଖେଇଲେ ବୋଇଲେ କହିଲେ, ଠିକ୍ ଅଛେ, ଆକ୍ଟିଭ୍ ଅଛେ, ବହୁତ ବଢ଼ିଆ, ବାକି ଟିକେ ଚୁଟି ଟିକେ ପକେଇଦେବ, ବେଶୀ ଦିନ ଯାକ ନାଇଁ ରଖବ ବୋଇଲେ ଯେ, ହଁ ବୋଇଲୁ, ନୁହେଁ ପକାଉଥିଲି। ଦେଖିକି ଦିନେ ଗୁଟେ ଟାଇମ୍‌ଟେ ଭାବମୁ ଆଉ ପକେଇଦେମୁ ଚୁଟିଟା। ଦେଖୁଛନ୍ କିନି କେନ୍ତା ହଉଛେ ଯେ, ଇନୁ ସେନୁ, ଇନୁ ସେନୁ ଖାଲି ହଉଛେ। ରିମୋଟ୍‌ଟା କେନେ ହଜେଇ ଦେଇଛେ, ମୋର୍ ଭାଇ ଖୋଜୁଛେ, ଟିଭି ଦେଖିବି ବୋଲି ଆଇଥିଲା ଯେ, ସେ ରିମୋଟ୍ ଖୋଜି ଖୋଜି ସେ ଅଧା ତାର୍ ହାଲିଆ ହେଲାନ ସେ। ତ ମୁଇଁ ଭାତ ଦେଖ ଉହ୍ଲେଇ ସାଇଲିନ, ଆଉ ଏଇଟା ତାର ବାପା ଅଣ୍ଡା ଧରିକି ଆସିଥିଲେ ବୋଇଲେ ଏଇଟା ଅଣ୍ଡା ସିଝାଉଛୁ, ଅଣ୍ଡା ଝୁଲ କରମୁ ଯେ। 9:30 ବାଜିଗଲାନ। 9 ବାଜିଗଲାନ। ମୋମୋ ଟିକେ ଖାଇ ଦେଇଛେଁ ଯେ ପୁରା ମାନେ ପାଟି ଜୋରରେ ଜଲାଉଛେ। ଦିଅ, ହେ ପାନି ଫୁଲ୍ ହେଇଯିବା କାଇଁ, ସା ଟିକେ ଉନା କରିଦେମା କାଁ? କାଇଁ ସ୍ଲୋ କରି ଲିଭି ଯିବା ଫୁଟ୍ ଫୁଟ୍ କରିକରି। ବାବୁ ଶୁଇଲାନ, ତାହାକେ ମୁଇଁ ଭାତ ଯୁଡ଼େ ଖୁଆଲି ଯେ ଯୁଡ଼େ ଖାଇଲା, ନାଇଁ ଖାଇଲା। ଆଉ ଶୋଇ ପଇଲାନ। ତ ଦେଖୁନ୍, ଏଟା ଆମେ ଏଠାନେ ଅଣ୍ଡାକୁ ଭାଜି ଦମୁ ଆଉ ତାପରେ ତରକାରୀ କରମୁ। ମସଲା ବି ବାଟି ସାରିଲୁନ। ତ ଦେଖୁନ୍, ଏଟା ମୁଇଁ ମସଲା କଷି ଦଉଛେ, ଭାଜି ସାରିଲିନ ଏଟା ଅଣ୍ଡାକେ। ଦେଖ, ଏଟା ଅଣ୍ଡାକେ ମୁଇଁ ଦେଇଦେଲିନ। ଜଲ୍ଦି ଜଲ୍ଦି ଟିକେ ରାନ୍ଧିବା, କାଁ ହେଲା କି ନା ଆଜି ଟାଇମ୍ ହେଇଗଲାନ, 10ଟା ବାଜିଗଲାନ। ତ ଦେଖ, ମୁଇଁ ପାନି ଦେଇଦେଲିନ। ଏଟା ଯେନ୍ଟା ମାଜବାର ଅଛେ କିନି, ମୁଇଁ ଯାଉଛେ ନେଇଯିବି ସେନ୍କି, ମଜାମୁଜି କରିଦେବି। ଉଠୁଛେ ତାହେଲେ ନୁହେଁ ହୁଏ। ତ ଦେଖୁନ୍, କିଚେନ୍ ଘରେ ଯେନ୍ ଯେନ୍ଟା ମାଜବାର ଅଛେ କିନି, ମୁଇଁ ସବୁ ନେଇଯାଇ ସାରିଲିନ। ଆଉ ଏଟା ହଉଛେ ଭାତ, ଏଟା ବେଲାର ଭାତ ଏତ୍କି ବଲିଛେ। ଆଉ ବେଲାର ତୁନ ବି ଥିଲା ଯେ ଗରମ କରି ସାରିଲିନ। ଏଟା ହେଲେ ଖାଲି ହେଲା। 10 ବାଜିଗଲାନ ତ ଡେରି ହେଇଗଲାନ। ବାବୁ ଲାଗି ବୋଲି ରାନ୍ଧି ନାଇଁ ହେବା ଜଲ୍ଦି, କାହିଁ ଲାଗି ନା କାହାକେ ଧରବ? ସନ୍ଧ୍ୟା ଟାଇମ୍ରେ ପୁରା ଖିଜିର୍ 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 ହେସି। ଛୁଆମାନେ ଜାନିଥିବେ, ଯାର୍ ଘରେ ବି ସାନ୍ ଛୁଆ ଥିବେ, ବେଲ ବୁଲେ ଛୁଆମାନେ ସବେ ଟିକେ ଖିଜିର୍ ଖିଜିର୍ ହେସନ୍, ପାଇ କରିଥା ଖାଲି ବଲସନ୍। ତ ସେଥିର୍ ରାନ୍ଧି ନାଇଁ ହେବାକୁ ଜଲ୍ଦି। ଆଉ ଦିନେ ଦିନେ ଯଦି ଜଲ୍ଦି ରାନ୍ଧିଦେବି ବୋଇଲେ ଥଣ୍ଡା ହେଇଗଲା ବୋଲବେ, ଆଉ ଯଦି ଟିକେ ଡେରି ଯେନ୍ ହେଇଯିବା କିନି, 11 ବାଜିଗଲାନ, ନୁହେଁ ରାନ୍ଧି ସାର, ଏନ୍ତା ବୋଲବେ। 10 ବାଜିଥିବା ବି କିନି ଆଉ 11 ବାଜିଗଲାନ, ନୁହେଁ ରାନ୍ଧି ସାର ବୋଲବେ। ଆଉ ଯେନ୍ ଜଲ୍ଦି ଟିକେ ରାନ୍ଧି ଦେଇଥିବ, ଇଏ 4 ବଜୁ ରାନ୍ଧି ଦେଇଛ କାଁ, ଥଣ୍ଡା ହେଇଗଲାନ, ଏନ୍ତା ବୋଲବେ, ମରିଯିବ ପୁରା। ତ ଦେଖୁନ୍ ସାଙ୍ଗମାନେ, ଆମର ଖିଆ ପିଆ ସରିକିରି ମୁଇଁ ସବୁ ବାସନ ଫାସନ ମୁଇଁ ମାଜି ମୁଜା ସାରିକିରି ଏଇଟା ରଖିକିରି ଗ୍ୟାସ୍ ଗ୍ୟାସ୍ ସବୁ ପୁଛି ପୁଛା ସାରିଲିନ। ଆୟାନ ଉଠଲାନ, ଯାଉଛେଁ ତାହାକେ ଫେନ୍ ଶୁଆବି। ତାପରେ ମୋର୍ ଭିଡ଼ିଓ ଫେନ୍ ଏଡିଟିଂ କରବାର ଅଛେ, ଭିଡ଼ିଓ ଫେନ୍ ଏଡିଟିଂ କରବି। ତାରପରେ ଯାଇକିରି ମୁଇଁ ଶୁଇବି। ଆଗ ଯାଉଛେଁ, ଉଠି ପଇଲାନ ସେ ଆଜି କେନ୍ତା ଯେ। ତାପରେ ତାହାକେ ଶୁଆବି, ତାରପରେ ଯାଇକିରି ଫେନ୍ ଏଡିଟିଂ ପତ୍ର କରବି। ତ ହେଇଗଲାନ 10:30, ଦେଖ କେତେ ଟାଇମ୍ ହେଇଗଲାନ ଯେ ପୁରା। ମୁଇଁ ହେତେବେଲୁ ସକାଲୁ କିଛି ବାସନ ନାଇଁ ରଖ୍ସି, କାଏଁ ନା ଟାଇମ୍ ନାଇଁ ହେସି ପଟେ, ମାଜି ମୁଜା ସବୁ ସାରିଲିନ। କାଁ ଗୁଟେ ଭୁଲଲି। ଅଙ୍ଗୁର ଦୁଇଟା ପାଟିରେ ପକାମା, କାଏଁ କି ନା ଅଇଁସା ଖାଇଥିଲେ କାଁ ଟିକେ ନାଇଁ ଖାଇଲେ ଭଲ୍ ନାଇଁ ଲାଗେ କିନି କହ ତ। ତ ଆୟାନ ଆମର ଉଠି ପଡ଼ିଲାନ ସାଙ୍ଗମାନେ, ଯାଉଛେ ତାହାକେ ଶୁଆବେ। ତ ଆଜିର ଭିଡ଼ିଓଟା ମାନେ ଏଣ୍ଡ କରୁଛେଁ, ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Bye, good night.